मुझे माफ कर दीजिए। मेरे सिर्फ 40% नंबर आए पिताजी, मुझे माफ कर दीजिए। मैं 95% नहीं ला पाया पिताजी। ଜୟ ମା ସମଲେଇ, ଜୟ କୋଶଲ। ତ ଭାଇମାନେ, ଆଜିର ଭିଡିଓଟା ବହୁତ ସ୍ପେଶାଲ ହେବାକେ ଯାଉଛେ, କାଏଁ କି ଆମେ ଆଜି CBSE ମାନଙ୍କର ରିଜଲ୍ଟ ବିଷୟରେ କଥା ହେମା। ତ ଭାଇମାନେ, ଯାହାର ଯାହାର ରିଜଲ୍ଟ ମସ୍ତ ହେଇଛେ ନା, ତ ସେମାନେ ଇହାଦେ ପାର୍ଟି କରୁଥିବେ, ଆର୍ ଗାଁ ସାରା ଲୋକେ ମିଠା ମୁଠି ବାଣ୍ଟିକେ ବହୁତ ଖୁଶ ଥିବେ ପୁରା ସେମାନେ। ଆଉ 4-5 ଦିନ ହେଲେ ସେ ପିଲାଟା ମାନେ ସେଲିବ୍ରିଟି ବନିଯିବେ। ଲେକିନ ଭାଇ, ମୁଇଁ କହେନି, ଲେକିନ ଯେନ୍ ଯେନ୍ ମାନଙ୍କର ରିଜଲ୍ଟ ବହୁତ ଖରାପ ହେଇଛେ ନା, ତ ଭାଇ ସତ୍ କହୁଛେ ୟାର, କସମ ସେ, ଇ ବରଷ ନା ତମର ଲାଗି ବହୁତ ଖରାପ ଯିବା ୟାର। କାଏଁ ଯେ କି ଲକଡାଉନ ଲାଗି ଯେନ୍ ତମର ମା ବାପାର ଯେନ୍ ଚପଲ ଯେନ୍ଟା କି ଏତେ ଘଷିକେ ସରବାନ ତାଲି, ସେତାର ଦରଦ, ବାପରେ, କାଣା ବୋ ମା, ମା, ପିଠ ଦରଦ କାଣା ଦେଖବ ବୋ, ଏନ୍ତା ପ୍ରକାର ଦରଦ ଲାଗ୍ସି କେଁ? ଓହୋ ଭାଇ, ପୁରା ବହୁତ ଦରଦ ୟାର। ଆରେ ଭାଇ, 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 ତମେମାନେ ଇଟା ନି ଭାବନ କି ମତେ ବି ଚପଲ ପଡିଛେ ବୋଲି। ଭାଇ, ମୋର କେହେ କମ୍ ନି ଆସି, ନାଇଁ, ନାଇଁ, କେହେ ନି ଆସି, ମତେ କେବେ ବି ଚପଲ ନି ପଡି। ଇ ମା ଗୋ, କିଏ ରେ? ମା, ତମେ କେଁ? ମା, ଭିଡିଓ ବନଉଛେଁ ପରେ, ଭିଡିଓ ବନାଲା ବେଲେ ଡିଷ୍ଟର୍ବ ଦଉଛ ଯେ। ଏବେ ତମର ଉପରେ ଝାଡୁ ଖବଡେଇଥିଲ, କାଣା ଏ ଚପଲ ଖବଡଉଛ ଏଇଟା? ତ ବେଶୀ ବକବକ ନାଇଁ କରି ଆଜିର ଭିଡିଓକେ ଷ୍ଟାର୍ଟ କରି ଇନ। ଚାଲ ଡିୟର, ୱିଦାଉଟ୍ ଫିୟର, ଭିଡିଓକେ ଷ୍ଟାର୍ଟ କର୍ମା। କାଣା? ମାରିକରି ଗିୟର। दिव्यांशी ने इतिहास, अंग्रेजी, संस्कृत, भूगोल, अर्थशास्त्र और इंश्योरेंस जैसे विषयों में 100% अंक पाकर ये कीर्तिमान स्थापित किया। मेरे पास सब्जेक्ट्स थे हिस्ट्री, ज्योग्राफी, इकोनॉमिक्स, इंग्लिश, संस्कृत और इंश्योरेंस। ଭାଇ, ଯେତେ ଇତାର ଏକଲା ମାର୍କ ଆସିଛେ ନା, ଭାଇ, କସମ ସେ କହୁଛେ ୟାର, ମୁଇଁ ୟାର ମୋର ଦୁଇଟା ହାରାମି ସାଙ୍ଗ ଆରାମ ସେ ପାସ୍ ହେଇଯିନୁ ପୁରା। ଲେକିନ ଛାଡ଼, କାଁ କରି ପାରମା ହେଲେ। ଲେକିନ ଭାଇ, ଆଜିନୁ ଠିକ 10 ବରଷ ପରେ ଯଦି ବାଇ ଚାନ୍ସଲି ଯଦି ଲାଇଫରେ କେବେ ଯଦି ଚାନ୍ସ ମିଲବା ବେଲେ, ଇତା ଷ୍ଟୁଡେଣ୍ଟ ଯଦି ଭେଟନି ବେଲେ, ଖାଲି ଜଷ୍ଟ ଗୁଟେ ନ କ୍ୱେଶ୍ଚନ ପଚରାବି ହେଲା ଇତାକେ। तुम क्या लेके आए थे और क्या लेके जाओगे? मतलब तुम भी यहीं हो, हम भी यहीं हैं। सब लोग कुछ ना कुछ कर ही लेते हैं लाइफ में। आपकी सफलता का मंत्र क्या है? मेरी सफलता का मंत्र मैं कहना चाहूंगी कंसिस्टेंसी है। पीछे देखो, पीछे, पीछे तो देखो। ଆରେ ଭାଇ, ପଛାଡ଼େ ତ ଟିକେ ଧ୍ୟାନ ଦିଅ। ମାସ୍କ ଲଗାଏ ବୋଲଛେ, ଲେଖା ହେଇଛେ ସେନ, ଲେକିନ ନାଇଁ, ଇସଲେ ରିପୋର୍ଟର ଆଉ ଟପର ଖାଲି ଇଣ୍ଟରଭ୍ୟୁ, ଇଣ୍ଟରଭ୍ୟୁ ଖେଲରେ ଫୁରସତ ମିଲଲେ କେନ ମାସ୍କ ଲଗାବେ? ଇମାନଙ୍କର ଆଗରେ କରୋନା ଏତେ ବଡ଼ ବେମାର ନାଇଁ ସେ। ଲେକିନ ଭାଇଆ, ଯେନ୍ ମାନଙ୍କର ବି କମ ମାର୍କ ଆସିଛେ ନା, ସେମାନଙ୍କୁ ଚିଡ଼ାବାରଟା ବହୁତ ଜରୁରୀ ଏ ଏମାନଙ୍କର ଲାଗି। Around 4 hours daily. Favourite topic, subject? Maths. और मैथ्स में अभी आपको मार्क्स पता लग गए कि हाँ, मैथ्स में कितने? 100। सारे बच्चों को ले गए आप। आगे क्या? ଇ ଟୁକେଲର ହସା ଦେଖୁଛ? ଇସ୍, ଫିଦା ବୋ ମା। ଭାଇ, ମୁଇଁ 101% ସିଓର ଅଛେଁ ପୁରା। ଇ ଟୁକେଲର ଯେ ରିଜଲ୍ଟ ଭଲ୍ ଆସଲା, ହେଟା ହେତର ଖୁସି ନାଇଁ ସେଇଟା। ନାଇଁ, ନାଇଁ, ନାଇଁ ସେଇଟା। ଇ ହସୁଛେ ଆମକେ ଆର୍ ତାକର ଘର ବାଲାକର ରିଶ୍ତେଦାର ଉପରେ, ଯେନ୍ ମାନେ କି ହମେଶା ଫୋନ କରି ପଚରୁଛନ୍, ନନୀ ରେ, ବାବୁ ରେ, ତୋର ରିଜଲ୍ଟ କେନ୍ତା ଆସଲା? ଏବେ ଇ ଟୁକେଲ ସମକୁ ଫୁଲ ଆଟିଟ୍ୟୁଡରେ ପୁରା ଜବାବ ଦେଇ ପାରବା। ଯା ଦେଖବୁ ଯା, ଟିଭିରେ ମୋର ରିଜଲ୍ଟ ଫେଲ ହେଇଛେଁ କି ପାସ୍ ହେଇଛେଁ ଯେ। अगर हम करें तो करें क्या, बोलें तो बोलें क्या? मेरे साथ CBSE की ऑल इंडिया टॉपर हंसिका शुक्ला हैं। पहले तो ये बताइए हंसिका कि कितनी परेशान हैं आप इस खुशी के पल में, क्योंकि हर कोई इंटरव्यू कर रहा है आपका और देश भर से आपके जो जानने वाले होंगे, उनके फोन आ रहे हैं। ଆରେ ଭାଇ, ଇ ମହତରମାକେ ଦେଖଲା ପରେ ମତେ କିଛି ବୁଝି ଏକା ନାଇଁ ହେବାର। ଆଖିରକାର ଏମାନଙ୍କର ଏତେ ଦିମାଗ ତେଜ କେନ୍ତା ଚାଲସି? କାଣା କେନ୍ତା କରି ଆର୍ କେତେ ଖାସନ୍ ଯେ ଭାଇ, ମତେ ଘେ ଘେ ଏମାନକୁ ଡାଉଟ ଲାଗ୍ସି ହୋ। ଇମାନେ ସେ ଡୁରାସିଲ ବ୍ୟାଟେରୀକେ ଗୁରସ୍ ଥି ମିଶେଇ କରି ଢୋକ ଢୋକ ପିଇ ଦେସନ୍ କେଁ ଭାବସି ମୁଇଁ ଘେ ଘେ। ଆରେ ନାଇଁ ହେଲେ କାଏଁ ଯେ କି ଭାଇ, ଆମର୍ ନ ବି ଚ୍ୟବନପ୍ରାଶ ଅଛେ ବୋ, ମୁଇଁ ବି ଖାଉଥିଲି ଚ୍ୟବନପ୍ରାଶ, ଆମର୍ ନ ଫ୍ୟାକ୍ଟ୍ରି ଅଛେ ଚ୍ୟବନପ୍ରାଶର। ଫିର ବି ଆମେ କେନ୍ତା ଟପର ନାଇଁ ପାରନୁ, ଇମାନେ କେନ୍ତା ଟପର ହେଇଗଲେ? पैसा बर्बाद, बहनचोद। एक मार्क जो था वो इंग्लिश में रह गया, तो इसका क्या दुख है आपको या खुशी है अभी भी? तो ऑब्वियसली है कि एक नंबर रह गया, but it was just that कि I feel कि वो story writing and creative writing में कहीं रह जाता है तो। ओ भाई, मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है, एक सेकंड यार, मजाक हो रहा है। ଭାଇ, ତତେ ଦୁଃଖ ଲାଗୁଛେ? ଆରେ ସିରିୟସଲି ଭାଇ, ତତେ ଦୁଃଖ ଲାଗୁଛେ? ଆରେ ଭାଇ, ଏତେ ମାର୍କ ନେଇକରି କାଁ କରବୁ ୟାର? ଆରେ ଭାଇ, ଯଦି ମୋର ଏତେ ମାର୍କ ଆସିଯାଇଥିତା ନା, 2-4 ଦିନ ତ ମୁଇଁ ଘରେ ଖାନି ଆସିଥିତି। ସେମାନେ ସେ ବାହାରେ ପାର୍ଟି କରୁଥିତେ ପୁରା, ଦିନ ରାତ ଖାଲି ପାର୍ଟି ଚାଲତା। ଆଉ ଆମର ଗାଁ ସାରା ଲୋକକେ ଡାକି କରି ସବକୁ ଭୁଜିଟେ ଦେଇଥିତେ ବଡ଼ ଭାରିଟା। ଆଉ ଏତକି ନାଇଁ ସେ ଭାଇ, ଡୋନାଲ୍ଡ ଟ୍ରମ୍ପକେ ପର୍ସନାଲି ଇନଭାଇଟ କରି କରି ତାର ସାଙ୍ଗେ ଭୁଜା ମିକ୍ସଚର ଖେଇଥିତେ ପୁରା। ଆଉ ଇଆଡ଼େ ଯେତେ ଦୁଃଖ ଲାଗୁଛେ, ମା କେନ୍ତା ଲୋକଟେ ହୋ ତୁଇ? तो आइए जानते हैं उन्होंने कैसे तैयारी की थी। आपने भी टॉप किया है, तो आपको कैसा फील आ रहा है? बहुत एक्साइटेड, बहुत खुश। बहुत एक्साइटेड, बहुत खुश। ଆରେ ଭାଇ, ତୁଇ ଏକ୍ସାଇଟେଡ ଅଛୁ କି କାଣା ଅଛୁ ଯେ କିଛି ସୁତର ବି ନି ମିଲବାର୍ ବୋ। କାଏଁ ଯେ କି ଭାଇ, ତୋର୍ ନୁ 200 ଗୁଣା ଜାଦା ଆମେ ଏକ୍ସାଇଟେଡ ଥିସୁ ବୋ, ଯେତେବେଲେ ଆମେ ଶୁନବାକେ ପାଏସୁ କି ଆମେ ଜଷ୍ଟ ପାସ୍ କରିଛୁ ବୋଲି। अबे साले, तभी ଆଉ ଶଲା ଇଣ୍ଟରଭ୍ୟୁକେ ଦେଖ ନା ପିଲେ, ଶଲା ନିଜେ ଇଣ୍ଟରଭ୍ୟୁ ନେଇ ଆସିଛେ କି ଦେଇ ଆସିଛେ, କିଛି ବୁଝି ଏକା ନାଇଁ ପାରବାର୍। ହଉ ଚଲ, ଇଟା ଇଣ୍ଟରଭ୍ୟୁ ଟିକେ ନେମା ଆମେ। ତ ଦାଦା, ମୁଇଁ ଶୁନବାକେ ପାଇଛେଁ କି ତମର 10th କ୍ଲାସରେ ବହୁତ କମ୍ ମାର୍କ ଆସିଥିଲା ପରେ, ଆର୍ ତମର ବାପା ପରେ ତମର ପିଠ ସିଝେଇ ଦେଇଥିଲେ ପୁରା ପିଟି ପିଟି। ହେଁ ମା, ସତେ କେଁ? ମୁଇଁ ତ ହାମୁଡ଼ିଆ ମାରି ଦେଇଥିନି ହେନ୍ତା। ଯେ ଦାଦା, ଇ ତମର ମୁଡ୍ ହଲାବାର ଅଭ୍ୟାସ ଛୁଆ ଦିନୁ ଅଛେ କେଁ? ଓହୋ, ଭେରି ଗୁଡ୍, ଭେରି ଗୁଡ୍। ମୁଡ୍ ହଲାବାରଟା ଛାଡ଼ିକରି ତମେ ଅଲଗା କିଛି ବି ହଲାସ କେଁ? ଲାଷ୍ଟ ଆଡ଼େ ମୁଇଁ ଏତ୍କି ନ କହେମି କି ନମ୍ବର ଗୁଟେ ଡିଫାଇନ୍ ନି କରେ କି ତମେ କିଏ ଆଏ, କେନ୍ତା ଆଏ, କାଏଁ ଯେ କି ସଚିନ ତେନ୍ଦୁଲକର, ବିରାଟ କୋହଲି, ଆମର ମିଷ୍ଟର ୟୁଟ୍ୟୁବର କେରି ମିନାଟି, ସବେ ଡ୍ରପ୍ ଆଉଟ୍ ଆଏ। ବହୁତ ବଡ଼ ବଡ଼ ଲୋକ୍ ବି ଡ୍ରପ୍ ଆଉଟ୍ ଆଏ। ସେମାନଙ୍କର ନାଁ ତମେ ଜାନିଥିବ, ମୁଇଁ କାଣା କହେମି ଆରୁ। ଆରେ ଭାଇ, ମାର୍କ କମ୍ ଆସଲେ ଆସୁ, ଲେକିନ୍ ଭାଇ ମାନେ ତମେ କେଭେ ନିଜର କନଫିଡେନ୍ସକେ କମ୍ ନି କରବ, ହେଲା? କନଫିଡେନ୍ସକେ ସବୁବେଲେ ହାଇ ରଖବାର୍ କେ ଚେଷ୍ଟା କରବ। ଯେତେ ହାଇ ରଖବ, ସେତେ ଆଗକେ ବଢ଼ି ପାରବ ପୁରା ନିଜର ଲାଇଫରେ। Oh my God! Wow! ତ ଗାଇସ୍, I Hope କି ଭିଡିଓଟା ଆପଣଙ୍କୁ ବହୁତ ବଢ଼ିଆ ଲାଗିଥିବା। ଦିଲ୍ ସେ ବନେଇଛେଁ ଭାଇ ମାନେ, ଟିକେ ସପୋର୍ଟ କର। ଇଟା ଜଷ୍ଟ ରୋଷ୍ଟିଂ ଭିଡିଓ ନାଇଁ ଥେ, କିଛି ଇନଫରମେସନ ଦେବାର ଥିଲା, ହେଥିର୍ ଲାଗି ଇଟା ବନେଇଥିନି। ନାଇଁ ହେଲେ କିଛି ମୋଟିଭ ନାଇଁ ନ କି ଇଟା ରୋଷ୍ଟ ଭିଡିଓ ହେ। କାହାକେ ଯଦି ଖରାପ ଲାଗି ତାହେଲେ ସରି, ହେଲା। ଭିଡିଓ ଯଦି ଟିକେ ବି ଦିଲ୍ ସେ ଭଲ ଲାଗଲା ନା, ତ ଲାଇକ୍ ଟେ କର, କମେଣ୍ଟ କର କେନ୍ତା ଲାଗଲା ଯେ। ଆଉ ପ୍ଲିଜ ଭିଡିଓକେ ଟିକେ ସେୟାର କରିଦିଅ ୟାର ପ୍ଲିଜ। ହ୍ୱାଟ୍ସଆପ୍, ଫେସବୁକ୍, ଇନଷ୍ଟାଗ୍ରାମ, ଯେନ ପାରୁଛ ସେନ ଟିକେ କରିଦିଅ ସେୟାର। ଆଉ ଯେ ବି ଚ୍ୟାନେଲକେ ନ୍ୟୁ ଆସିଛ ନା, ତ ପ୍ଲିଜ ଭାଇ ମାନେ ଟିକେ ସବସ୍କ୍ରାଇବ କରିଦିଅ ୟାର। ମୁଇଁ ଜାନୁଛେଁ ବହୁତ ଲୋକ୍ ଦେଖୁଛେ ଭିଡିଓକେ, ବାକି ସବସ୍କ୍ରାଇବ ନି କରବାର୍। ପ୍ଲିଜ ସବସ୍କ୍ରାଇବ ଟିକେ କରିଦିଅ। ଆଗକେ ଭଲ ଭଲ ପୁରା ଏନ୍ତା ରୋଷ୍ଟିଂ ଭିଡିଓ ମାନେ ଆସବା। ସୋ ଗାଇସ୍, ନେକ୍ସଟ ଭିଡିଓ ଫେର୍ ଥରେ ଭେଟ ପଡ଼େंगे। ଟାଟା, ବାଏ ବାଏ, ଜୟ ମା ସମଲେଇ, ଜୟ କୋଶଲ। हाँ, जेब में था चिल्लर, साथ वाले किल्लर, काम करे कांड वाले, लाइफ बेड़ा थ्रिलर। घूमे फिरे बस्ती में, दिन रात मस्ती में, फिर भी काम किया बेटा, खड़ा किया पिल्लर। जेब में था चिल्लर, साथ वाले किल्लर, काम करे कांड वाले, लाइफ बेड़ा थ्रिलर। घूमे फिरे बस्ती में, दिन रात मस्ती में, फिर भी काम किया बेटा, खड़ा किया पिल्लर।